ହ୍ୟାଲୋ, ହାଇ, ନମସ୍ତେ। କେମିତି ଅଛନ୍ତି ସମସ୍ତେ? ତ ଆମେ ବାହାରି ଗଲୁ ଏଟା ଭୁବନେଶ୍ୱର ବୁଲି ଯିବାର୍ ଲାଗି। ଗାଡ଼ିରେ ବସିଗଲୁ, ଦେନ୍ ପଲେଇ ଆସିଲୁ ଆମେ ସରଣ୍ଡା ମନ୍ଦିର ପ୍ରତିଷ୍ଠା ଦେଖି। ଆଉ ସେନ ଭଗବାନଙ୍କୁ ଦର୍ଶନ କଲୁ, ମୀନା ବଜାର ବୁଲଲୁ, ପ୍ରସାଦ ଖେଲୁ, ଆଉ ଯେନ୍ ଯେନ୍ଟା ଘିନବାର୍ କଥା ଘିନି ପକାଲୁ ସେନୁ ସେ। ଆଉ ପଲେଇ ଆସିଲୁ ଆମେ ମଣ୍ଡପ ଦେଖବାର୍ ଲାଗି। ମଣ୍ଡପ ଦେଖି ସାରଲୁ, ଦେନ୍ ଇନ 12ଟା ମନ୍ଦିର ଅଛେ, 12ଟା ମନ୍ଦିରକେ ପ୍ରତିଷ୍ଠା କରିଛନ୍, 12ଟା ଜ୍ୟୋତିର୍ଲିଙ୍ଗ ମାନେ ପ୍ରତିଷ୍ଠା ହଉଛେ ଇନୁ। ଦେନ୍ ଆମେ ପଲେଇ ଆସୁ ଗାଡ଼ି ନିକେ, ଗାଡ଼ି ନ ବସସୁଁ ଆଉ ବାହାରସୁଁ ଆମେ। ଦେନ୍ ଆମେ ପହଞ୍ଚି ଗଲୁ ଭୁବନେଶ୍ୱର, ଫ୍ରେଶ୍ ହେଇ ଆସୁ ଆମେ ହେନୁ ହୋଟେଲ ନେଇକିନା। ଦେନ୍ ଆମେ ପଲେଇ ଆସୁ ପାର୍କିଂ ଲାଗି, ପାର୍କିଂ କରସୁଁ। ପାର୍କିଂ ସରଲା ପରେ ପଲେଇ ଆସୁ ଫାର୍ଷ୍ଟ ଡେଷ୍ଟିନେସନ୍ ନନ୍ଦନକାନନ। ଦେନ୍ ପଲେଇ ଆସୁ ଆମେ ଟିକେଟ୍ କାଉଣ୍ଟର ନିକେ ଟିକେଟ୍ କାଟବାର୍ ଲାଗି। ଆଉ ଇନ ମାନେ ଦେଖୁନ୍, ଲେଖା ହେଇଛେ ସବୁ ଇନଫରମେସନ୍, ଗାଇଡ୍, ଗାଡ଼ି, ଆପଣ ଯେନ୍ଟା ବି ନେବେ ସେଥିର ଦାମ୍ ମାନେ ଇନ ସବୁ ଲେଖା ହେଇଛେ, ଆପଣ ଦେଖିପାରୁଥିବେ। ଦେନ୍ ହେନୁ ଗୁଟେ ଡିସପ୍ଲେ ହଉଥିଲା କି ତାକର୍ ଏନିମଲ୍ସ ମାନକୁ କେନ୍ତା କରି ରଖସନ୍, କାଣା ଖାଇବାର୍ କେ ଦେସନ୍, ସବୁ ରଖା ହଉଥିଲା, ଦେଖା ହଉଥିଲା। ଦେନ୍ ଆମେ ଢୁକି ଆସୁ ଭିତରକେ। ସାଇଡ୍ ଆଡ଼େ ଗୁଟେ ମାନେ ଜୁ ସପ୍ ଅଛେ, ସେନୁ ଟେଡି ମାନେ ପ୍ରାୟ ମିଲସି। ଦେନ୍ ଇନ ଇନଫରମେସନ୍ ଅଛେ, ଇଟା ଦେଖିକରି ଆପଣ ମାନେ କେନ୍ ଆଡ଼େ ଗଲେ କେନ କାଣା କେନ୍ ଏନିମଲ୍ ଅଛନ୍ ସବୁ ଦେଖବେ। ଦେନ୍ ଇଟା ଗୁଟେ ଛୋଟ୍ ଛୁଆ ମାନକର୍ ପାର୍କଟେ ଥିଲା। ଫାର୍ଷ୍ଟ ଆମେ ପଲେଇ ଆସୁ ଲାଇବ୍ରେରୀ ସେକ୍ସନ୍ କେ। ଲାଇବ୍ରେରୀ ନୁ ଭିତରେ ତ ମାନେ ଫୋନ୍ ଏଲାଉ ନାଇଁ ଥି, ନାଇଁ। ଦେନ୍ ପଲେଇ ଆସୁ ଆମେ ଫିଶ୍ ସେକ୍ସନ୍। ଇନ ମାନେ ଭେରାଇଟି ଅଫ୍ ଫିଶ୍ ଅଛେ, ବହୁତ ମାନେ ଦେଶୀ ଫିଶ୍, ବିଦେଶୀ ଫିଶ୍, ଆଫ୍ରିକାନ୍ ଫିଶ୍, ସବୁ ଫିଶ୍ ପାଇବେ ଇନୁ। ୟେଲୋ ଠାରୁ ଆରମ୍ଭ କରି ରେଡ୍ ଯାକ୍ ସବୁ ଫିଶ୍ ପାଇବେ। ସବୁ ଚିଙ୍ଗରା, ପ୍ରନ୍ ଯେନ୍ଟା କହୁଛୁଁ, କ୍ରାବ୍, ସବୁ ମାନେ ଇନୁ ରଖିଛନ୍ ସେମାନେ। ଆଉ ସେମାନଙ୍କୁ କାଣା ଖାଇବାର୍ କେ ଦେସନ୍, ସବୁ ଇନୁ ମାନେ ବୁଝଉଥିଲେ। ଆପଣ ମାନେ ଚାହିଁଲେ ଗୁଟେ ଗୁଟେ ଗାଇଡ୍ ବି ମାନେ ସାଙ୍ଗେ ନେଇ ପାରବେ, ଯେନ୍ ମାନେ କି କେନ୍ ପଶୁ ପକ୍ଷୀ କି କେନ୍ ମାନେ ଆମର୍ ସରୀସୃପ ମାନେ କାଣା ଖାଏସନ୍, କେତେ ଦିନ ବଞ୍ଚିସନ୍, ସେମାନେ ସବୁ ବୁଝାସନ୍ ଆର୍ ସବୁ ଜାଗାକେ ନେଇ ନେଇ କରି ଆପଣ ମାନଙ୍କୁ ବୁଝାବେ। ଏଇଟା ଗୁଟେ ରେଡ୍ ପ୍ରନ୍, ଯେନ୍ଟା କି ଆମେ ଚିଙ୍ଗରା କହୁଛୁଁ, ସେଟା ଥିଲା। ଦେନ୍ ପଲେଇ ଆସୁ ଆମେ ବିୟର୍ ସେକ୍ସନ୍ କେ। ଇନୁ ଗୁଟେ ବିୟର୍ ନ ବାହାରି କରି ଡାନ୍ସ କରୁଥିସି, ତ ଆମେ ସେଟାକେ ଦେଖସୁଁ। ଦେନ୍ ଆମେ ପଲେଇ ଆସୁ ଆମର୍ ଦେଶୀ ବିଦେଶୀ ସବୁ ପ୍ରକାର ପାଇବେ। ଦେନ୍ ଆମେ ଆସୁ ସିଂହ ନିକେ। ସିଂହ ମାନେ ଦୁଇଟା ବସିଥିସନ୍ ଇନୁ ଆମେ ଦେଖସୁଁ। ଏଟା ଫିମେଲ୍ ଆନ୍, ମେଲ୍ ତ ଭିତରେ ଥିଲେ ବୋଧେ, ନାଇଁ ବାହାରୁଥି। ଦେନ୍ ଆସୁ ଆମେ ଏଲିଫେଣ୍ଟ ନିକେ, ଏଲିଫେଣ୍ଟ ଦେଖସୁଁ ସେନୁ, ଆଉ ବାହାରି ଆସୁ ଜିରାଫ ନିକେ। ଜିରାଫ ଦେଖି ସାରଲା ପରେ ଆମେ ପଲେଇ ଆସୁ ବାଘ ମାନକର୍। ଇନୁ ବାଘ ବହୁତ ସାରା ଅଛନ୍, ଆଉ ଇ ବାଘଟା ବହୁତ ଓଲ୍ଡ ଏ। ଇତାର୍ ମାନେ ଓ ବର୍ଷେ କି କେତେ ଅଛି ବଞ୍ଚିବାର୍ ବୋଲି ସେ କହୁଥିଲେ। ଦେନ୍ ଆମେ ଆସୁ କୁମ୍ଭୀର ମାନକର୍ ନିକେ, ବହୁତ ସାରା କୁମ୍ଭୀର ମାନେ ତାର୍ ଉପରେ ଲଦି ହେଇକିରି ଥାନ୍। ଦେନ୍ ପଲେଇ ଆସୁ ସରୀସୃପ ନିକେ। ସରୀସୃପ ନୁ ମାନେ ଅଛନ୍, ସ୍ନେକ୍ ଅଛନ୍, ଇନ ବି କୁମ୍ଭୀର ଅଛନ୍, ଏଣ୍ଡୁଅ ଅଛନ୍, ଦେନ୍ ଟର୍ଟଏଲ୍, କଇଁଛ ଅଛନ୍, ବହୁତ ସାରା କଇଁଛ ଅଛନ୍। ଦେନ୍ ଆସୁ ଟୟ ଟ୍ରେନ୍ ନିକେ। ଟୟ ଟ୍ରେନ୍ ବସବେ, ଯେଭେ ବି ନନ୍ଦନକାନନ ଯିବେ, ଟୟ ଟ୍ରେନ୍ ମଷ୍ଟ ବସବେ, ବହୁତ ଭଲ୍ ଲାଗ୍ସି। ଆପଣ ମାନଙ୍କୁ ବହୁତ ଜାଗା ହେ ଭିତରେ ଭିତରେ କଭର୍ କରେଇ ଦେସି। ଯେନ୍ଟାକି ଆମେ ହରିଣ ମାନକର୍ ନିକେ ଆପଣ ଚାଲି ଚାଲି ଯିବେ ତ ଏଇ ଭିତରେ ହିଁ ଦେଖି ପକାବେ। ଦେନ୍ ବୋଟିଂ ଲାଗି ବି ସୁବିଧା ଅଛେ, ବଟ୍ ଆମେ ବୋଟିଂ କି ରୋପୱେ ନାଇଁ। ମୋର୍ ପୁଅ ବି ବହୁତ ଏନ୍ଜୟ କରୁଥିଲା ଡିଅର୍ ମାନଙ୍କୁ ଦେଖିକି। ସେ କହୁଥିଲା, "ମା, ଡିଅର୍, ଡିଅର୍, ଡିଅର୍", ବହୁତ ମାନେ ଖୁସି ହଉଥିଲା ସେ। ଇନ ମାନେ ଫିଶ୍ ଧରସନ୍ ବୋଧେ, ଏଥିର ଲାଗି ମାନେ ବଡ଼୍ ବଡ଼୍ ଡଙ୍ଗା ଏଇଟା ମାନେ ରଖା ହେଇଛେ। ଆଉ ବହୁତ ବଡ଼୍ ଏରିଆଟେ, ବହୁତ ବଡ଼୍, ଚାଲି ଚାଲି ତ ପୁରା ହଇରାଣ ହେଇଯିବେ। ତ ସେଥିର ଲାଗି ବହୁତ ସୁବିଧା ବି ଅଛି, ଆପଣ ମାନେ ଗାଡ଼ି ଚାହିଁଲେ ଗାଡ଼ି ବି ନେବେ। ଦେନ୍ ଆମେ ଆସିଥିଲୁ ଏମୁ ପକ୍ଷୀ ଦେଖି। ଆଉ ଦେଖୁନ୍, ଏଇଟା ଗାଡ଼ି ମାନେ ପର୍ ପର୍ସନ୍ 100 ଟଙ୍କା ଲେଖା, ଆପଣ ଚାହିଁଲେ ସେନ୍କେ ବୁଲି କରି ନେବେ, ବଟ୍ ଆମକୁ ଏତେ ସୁବିଧା ନାଇଁ ଲାଗଲା ତ ନାଇଁ ଯାଇ। ତାପରେ ଆଇଲୁ ଆମେ ବାର୍ଡ ସେକ୍ସନ୍, ବାର୍ଡସ୍ ମାନଙ୍କୁ ଦେଖିଲୁ, ବହୁତ ଜାଗା ଗଲୁ, ବଟ୍ ଏତେ କ୍ୟାପଚର୍ ହେଇ ନାଇଁ ପାରି। ତ ଆମେ ତାପରେ ଗଲୁ ଖାଇବାର୍ ଲାଗି।